ହ୍ୟାଲୋ ଫ୍ରେଣ୍ଡସ୍, ହାଏ। ଆପଣମାନେ କେନ୍ତା ଅଛନ୍? ଆମେ ଭଲ୍ ଅଛେଁ। ଦେଖୁନ୍, ଆଏଜ୍ ତ ରବିବାର୍ ଏ, ବୋଇଲେ ଏଟା ସକାଲର୍ 7 ବଜଲାନ, ମୁଇଁ 6 ବଜେ ଉଠଲି। ତାପରେ ଝାଡ଼ୁ ଝୁଡ଼ା କରିଦେଲି, ଆଉ ଚା ବନାଲି, ଚାଉଲ୍ ପିସାଲି, ଆଉ ଚୁଡ଼ା ଉପମା ଫିର୍ କଲି। ସେ ମୋର୍ ଶ୍ୱଶୁର୍ ଟିକେ ହରବରାସନ୍ ତ, ବୋଇଲେ ଚୁଡ଼ା ଉପମା ତାକର୍ ଲାଗି ବନେଇଦେଲି। ତ ମୁଇଁ ଆଏଜ୍ ଇଡଲି ବନାମି। ଆଏଜ୍ ରବିବାର୍ ଏ, ଛୁଆମାନେ ଘରେ ଅଛନ୍। ଘରେ ଅଛନ୍ ବୋଇଲେ ସେ ଆମର୍ ବଡ଼୍ ନିନି ଯାଏସି ବୋଇଲେ ହରବର ତରବର ଟିକେ ଭଲ୍ କରି ନାସ୍ତା ବନେଇ ନାଇଁ ହୁଏ ବୋଇଲେ ଆଏଜ୍ ରବିବାର୍ ଏ, ତ ସେଥିର୍ଲାଗି ମୁଇଁ ଇଡଲି ବନାମି। ଆଉ ରବିବାର୍ ଦିନେ ଛୁଆମାନେ ଟିକେ ଶୁଇସନ୍ ଆରାମସେ, ସେମାନେ ଶୁଇଛନ୍, ନୁହେଁ ଉଠନ୍। ତ ମୁଇଁ ଇଟା ଇଡଲି ବନାବାର୍ ଲାଗି ଫେର୍ ଏଦେ ପ୍ରେସର୍ରେ ଇଟା ସିଝେଇ ଦେଇଛେଁ ଚନା ଆଲୁ, ସିଝିଗଲାନ, ନୁହେଁ ରାନ୍ଧେ, ଖାଲି ସିଝେଇ ଦେଇଛେଁ। ତାପରେ ଇଡଲି ବନାବାର୍ ଲାଗି ତାର୍ ପିଠଉ ଫେର୍ ରେଡି କରିଦେଇଛେଁ। ଦେଖୁନ୍, ତାର୍ ପିଠଉ ଫେର୍ ରେଡି କରିଦେଇଛେଁ। ଆଉ ନୁହେଁ ବନେ। ତାପରେ ରାତି ତ ଖୁରିଗିନା ନାଇଁ ମାଞ୍ଜେ, ଗଦେଇ ଦେସି। ତ ଖୁରିଗିନା ଏଛେନ୍ ଗଦେଇ ଦେଇଛେଁ, ସେଟାକେ ମାଞ୍ଜମି। ତାପରେ ଚନା ତରକାରୀ କରମି ଆଉ ଇଡଲି ବନାମି। ତ ଚାଲୁନ୍, ମୁଇଁ ଏଛେନ୍ ଖୁରିଗିନା ଟିକେ ମାଞ୍ଜି ଦେସି। ବହୁତଟେ ଖୁରିଗିନା ଅଛେ, କେନ୍ତା ରାତି ଯେନ୍ ଖାଇଥିସୁଁ ସେଟା ରଖିଦେଇଥିସି, ତାପରେ ସକାଲେ ବି ଯେନ୍ ଖାଉଥିସୁଁ ଚା ଚୁଇ ସେଟା ବି ରଖି। ତ ଯାଏସି ମୁଇଁ ଖୁରିଗିନା ମାଞ୍ଜମି। ତ ମୋର୍ ଭିଡ଼ିଓ ଦେଖବେ, ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ ଆଣ୍ଡ ସେୟାର କରବେ। ତ ଯାଏସି। ଦେଖୁନ୍, ମୁଇଁ ଖୁରିଗିନା ମାଞ୍ଜି ସାରିଦେଲିନ। ଏଛେନ୍ ଚନା ତରକାରୀ ବସଉଛେଁ। ଏଟା ମସଲା ଢାଲୁଛେଁ। ଇନ ପିଆଜ ଲଗେଇଛେଁ। ତାପରେ ମସଲା ଭାଜି ସାରିଲେ ପାତଲଘଣ୍ଟା ଲଗାମି, ତାପରେ ଚନା ଇଏ କରମି, ଚନା ତରକାରୀ ବନେଇ ସାରିଲେ ତାପରେ ଇଡଲି ବନାମି। ଆଜ୍ ତ ବାଦଲ ପାଗ କରୁଛେ, ଖରା ନୁହେଁ କରେ। ତାପରେ ଚନା ହେଲେ ଇଡଲି ବନାମି। ଦେଖୁନ୍, ମୋର୍ ରେଡି ହେଇଗଲା ଇଡଲି। କେତେ ବଢ଼ିଆ ସଫ୍ଟ ହେଇଛେ। ଏଇଟା ପହେଲା ବନେଇଛେଁ, ତାପରେ ଏଇଟା 2 ନମ୍ବର ଲଗାମି। ଦେଖୁନ୍, ଏଇଟା 2 ନମ୍ବର ଲଗେଇଦେଲି ଆମର୍ ଇଡଲି। ତାପରେ ମୋର୍ ଏଇଟା ଚନା ତରକାରୀ। ଦେଖୁନ୍, ମୋର୍ ଚନା ତରକାରୀ ବଢ଼ିଆ ହେଇଛେ। ତ ଦେଖିଲେ ମୋର୍ ଇଡଲି ଚନା ତରକାରୀ। ଆପଣମାନଙ୍କୁ ଇଡଲି ଆଉ ଚନା ତରକାରୀର ଭିଡ଼ିଓ କେନ୍ତା ଲାଗଲା ତ ଲାଇକ୍ କରିବେ। ତାପରେ ମୁଇଁ ଇଡଲି ବନେଇ ସାରିଲେ ଏଇଟା ଗାଧେଇ ଯିମି, ଗାଧେଇ କରି ପରେ ଆସଲେ ଫେର୍ ଆଉ କାଣା ଆପଣମାନଙ୍କୁ ଦେଖାମି। ତ ଚାଲୁନ୍, ମୋର୍ ଇଡଲି ତିଆର୍ ହଉଛେ। ତ ଗାଇସ୍, ଦେଖୁନ୍, ଇଟା ବାଜିଗଲାନ 11:30 ଉପର୍। ତ ମୁଇଁ ହେଟା ଇଡଲି ବନେଇ ବୁନା ସାରଲି, ତାପରେ ଗାଧଲି, ଗାଧି କରି ଆସଲି, ପୂଜା ପାଠ କଲି, ତାପରେ ଖାଇଲି। ଆଡ଼େ ଆମର୍ ଗୁଡି ମତେ ରାଗୁଛେ। ତାପରେ ଖାଇଲି, ତାପରେ ସକାଲୁ ତ ଟିକେ ବାଦଲ ପାଗ କରୁଥିଲା, ହେଥିର୍ଲାଗି ମୁଇଁ କପଡ଼ା ନାଇଁ କାଞ୍ଚି, ତ ବାଲ୍ଟିନେ ବି କପଡ଼ା କାଞ୍ଚଲି, ଆଉ ଖରାନ ଟିକେ ବସଲି। ତ ଏଛେନ୍ ମୁଇଁ ରାନ୍ଧବାର୍ ଲାଗି ଯାଉଛେଁ। ଏଟା ଆଜ୍ ଅଣ୍ଡା ରାନ୍ଧୁଛେଁ। ଏଟା ଅଣ୍ଡା ପାଏନ୍, ଏଟା ପାଏନ୍ କହେସି। ଇଆଡ଼େ ସିଆଡ଼େ କଥାବାର୍ତ୍ତା ହେଇଯାଉଛେ। ଏଟା ତେଲ୍ ଟିକେ ଛାନି ଦଉଛେଁ ଆଉ ଅଣ୍ଡା ରାନ୍ଧି। ତ କାଁ କହୁଥିଲି, ତାପରେ କପଡ଼ା କାଞ୍ଚି କୁଞ୍ଚା ସାଇଲି, ଆଉ ଇହାଦେ ଏଛେନ୍ ଟିକେ ଟିକେ ଖରା କରୁଛେ, ନାଇଁ ତ ନାଇଁ କରୁଥାଇ ଖରା। ହଁ, ତ ସକାଲୁ ବାଦଲିଆ ପାଗ୍ କରିଥିଲା, କୁହୁଡ଼ି ଢାପିଥିଲା। ଏଛେନ୍ ଖରା କଲା ବେଲେ ଏଟା କପଡ଼ା କାଚିଲି, ନାଇଁ ତ ନାଇଁ କାଚିଥିତି ଖରା କଲା ବେଲେ। ତ ଏଟା ମୁଇଁ ରାନ୍ଧୁଛେ ଅଣ୍ଡା, ଆଜ୍ ରବିବାର ତ ବେଲେ ଏଟା ଅଣ୍ଡା ରାନ୍ଧୁଛେ। ତ ଆଉ ଗୁଟେ କଥା କହୁଛେ, ମୁଇଁ ବି ତନୁଜା ମ୍ୟାଡ଼ାମର ତାକର୍ ଭିଡ଼ିଓ ଦେଖ୍ସି, ଭଲ୍ ଲାଗ୍ସି। ତ ମୁଇଁ ଜାନ୍ଲି ଯେ ତାକୁ ଗୁଟେ ବେବିଟେ ହେଲା, ଛୁଟୁ ବେବିଟେ। ତ ମତେ ବହୁତ ଖୁସ୍ ଲାଗଲା, ଆଉ ଛୁଟୁ ବେବିଟେ ହେଲା ବୋଲି। ବୋଇଲେ ତାକୁ ବହୁତ ସାରା ବଧେଇ ଦଉଛେଁ। ତ ଦେଖୁନ୍, ଆମର୍ ଗୁଟେ ଇଟା କରୁଛେ। ହେଇଗଲା। ହେନ ଇଏ ଟିକେ ଅଛେ ଆମର ଜିରା, ଜିରାକେ ସୁରସୋ ଦେବା। ତ ମୁଇଁ ଇଟା ଅଣ୍ଡାକେ ଛାନିଦେଲି, ଦେଇନ ସୁରସୋ। ଜିରା। ହଁ। ର, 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 ବେଶୀ। ହେଟା ହେତ୍କି ନାଇଁ, କମ୍। ହଁ, ଦେ। ମୁଇଁ କହୁଛେ। ତ ଏଇନ ତେଲ୍ ଗରମ, ତାପରେ ଜିରା ଫୁଟେଇଦେଲି, ତାପରେ ପିଆଜ୍ ଦେଇ ଦଉଛେ। ଏବେ କେନ୍ତା ଡ୍ୟାନ୍ସ କରୁଛେ ଆମର୍ ନିନି। ଆଜ୍ ରବିବାର ବେଲେ ଟିକେ ଡେରି ନ ଉଠଲା, ଡେରି ବେଲେ 9:30କେ ଉଠଲା। ତ ସେ ବି ଖାଇ ଖୁଆ ସାରିଲାନ ଇଟଲି। ଆଉ ଗାଧବାର୍ ନି ବି କିଏ ଜାନି, ଟିକେ ବାଦଲ ପାଗ୍ କରୁଛେ ତ ବେଲେ ଗାଧବାର୍ ନି ବି କିଏ ଜାନି। ତାପରେ ଇଟା ଆମର୍ ନିନି ଘାଟୁଛେ। ଆଉ ମୋର୍ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, ଲାଇକ୍ କରବାର୍ ଲାଗି ନାଇଁ ଭୁଲବେ। ତ ଦେଖୁନ୍, ଇ ଅଣ୍ଡାର ଫେର୍ ଭଜିଆ ବି କରସୁଁ ଆମେ, ଭଜିଆ କଲେ ବି ଭଲ୍ ଲାଗ୍ସି। ତ ଫେର୍ ମତେ ବେଶୀ କରି ରନ୍ଧା ଭଲ୍ ଲାଗ୍ସି। ଅଣ୍ଡା ଝୋଲ୍ ଆଲୁ ଦେଇକରି ରାନ୍ଧଲେ ବହୁତ ବଢ଼ିଆ ଲାଗ୍ସି। ବେଲେ ମୁଇଁ ହେଟା ରାନ୍ଧ୍ମି କହେଲି। ଆମର୍ ସେ ବଡ଼୍ ନିନି ରାନ୍ଧଲେ ଟିକେ ଅଲଗା ଟାଇପ୍ର ରାନ୍ଧସି, ଆଉ ମୁଇଁ ଟିକେ ଅଲଗା ଟାଇପ୍ର ରାନ୍ଧସି। ଦେଖୁନ୍, ପିଆଜ୍ ଭାଜି ହେଲା କି ନାଇଁ? ହଁ, ପିଆଜ୍ ତ ଭାଜି ହେଇଗଲା। ତାପରେ ଏଟା ମୁଇଁ ମସଲା ବାଟିଥିଲି, ଇନ ମୁଇଁ ଦେଇ ଦଉଛେଁ। ଭଲ୍ କରି ଧୁଇଛୁ ନା? ଆମର୍ ଇ ନିନି ବି କିନି ରାନ୍ଧ୍ମି କହେସି, ଲେକିନ୍ ଛୋଟ୍ ଟେ ବେଲେ କେନ୍ତା ତାକେ ମୁଇଁ ରାନ୍ଧିଦେମି, ନାଇଁ ତ କହେସି କି ମୁଇଁ ଗ୍ୟାସ୍ ଉପର୍, ମାନେ ଗ୍ୟାସ୍ ପାଖ୍ ପାଖ୍, ଚୁଲ୍ହା ପାଖ୍ ପାଖ୍ ପେଛି ପାରିଲି ନ ରାନ୍ଧ୍ମି କହେସି। ଯେ ହେଲେ ବି ସେ ନିଜେ କେବେ କେନ୍ତା ମ୍ୟାଗି ବନାସି, ଇଣ୍ଡକ୍ସନ୍ରେ ଆମର୍ ବନାସି, ଇଣ୍ଡକ୍ସନ୍ ଅଛେ ଯେ, ଇଣ୍ଡକ୍ସନ୍ରେ ବନାସି। ଆଉ ମୁଇଁ ଗ୍ୟାସ୍ରେ ତ ତାକେ ନାଇଁ ଛାଡ଼େ, କେନ୍ତା ଟିକେ ଡର୍ ଲାଗ୍ସି। ବେଲେ ଏଟା ମୁଇଁ ଅଛେଁ, ପାଖେ ଅଛେଁ ବେଲେ ସେ ଘଣ୍ଟା ଘୁଣ୍ଟି କରୁଛେ। ଦେଖୁ, ଲାଗେ ତ। ନାଇଁ, ମସଲା ଭଲ୍ କରି ଭାଜି ହେଲା ଯେ, ମସଲା ଯଦି ଭଲ୍ କରି ଭାଜି ନାଇଁ ହେଲା କିନି, କଞ୍ଚା କଞ୍ଚା ରହେଲେ ଟିକେ ତୁନ୍ଟା ଭଲ୍ ନାଇଁ ଲାଗେ। ଭଲ୍ କରି ଟିକେ ମସଲା ଭାଜି କରି ଭାଜିଲେ, ତାପରେ ମୁଇଁ ଆଜ୍ ଟିକେ ଇଆଡ଼୍ ସିଆଡ଼୍ କରା ଲାଗୁଛେ କେନ୍ତା ଥଣ୍ଡା ବହୁତ ଲାଗୁଛେ କେଁ? ଆଜ୍ ହେତେ ଥଣ୍ଡା ନାଇଁ ଲାଗ୍ବା, କେନ୍ତା ବାଦଲିଆ ପାଗ୍ କରିଛେ, ଟିକେ ଥଣ୍ଡା ନାଇଁ ଲାଗ୍ବା। ତ ଯଦି ଭଲ୍ କରି ମସଲା ଭାଜି କରି ତୁନ୍ ଶାଗ୍, ଯେନ୍ସି ବି ତୁନ୍ ଶାଗ୍ ରାନ୍ଧଲେ ତୁନ୍ ବି ଭଲ୍ ଲାଗ୍ସି। ଆଉ କାଣା ଅଣ୍ଡା, ତାପରେ ମୁଇଁ କାଟିଛେଁ ଏଟା, ଏଟା କାଟିଛେଁ ଦେଖୁନ୍, କଦେଲ୍ ଆଉ ବାଇଗଣଟା କାଟିଛେଁ। ଆଉ ଫ୍ରିଜରେ ମୋର୍ ପିଠଉ ଅଛେ, ହେଇଗଲା 2 ଦିନର୍ଟା, ବେଲେ ସେଥି ମୁଇଁ ଏଟା ମିଶେଇକରି ଭାଜ୍ମି କଦେଲ୍ ଆଉ ବାଇଗଣକେ। ହେଲା କେଁ ଦେଖୁ। ଟମାଟର। ର। ମମି। ମମି। ନାଇଁ ର, ନାନୀ। ତ ଦେଖୁନ୍, ସେ ବନଉଛେ। ତ ହେଟା ନ ଆମର୍ ଆମର୍ ଅଣ୍ଡା ଆଉ କଦେଲ୍ ଆଲୁ ଭାଜିଛେଁ। ଆଲୁରେ ବି ତରକାରୀ ହେଇଛେ, ଚନା ଆଉ କଦେଲ୍, ଅମୃତଭଣ୍ଡା ସବୁ ମାଖନ୍ ମାଖନ୍ ଦେଇକିରି ସେଟା ବି ତରକାରୀଟେ କରିଛେଁ। ଖାଲି ମୁଇଁ ରାନ୍ଧୁଛେଁ। ଆଉ କହୁଥିବେ ଏନ୍ତେ କଢ଼େଇରେ କେନ୍ତା ରାନ୍ଧୁଛେ ବୋଲି କହୁଥିବେ। ତ ଇ କଢ଼େଇରେ କିନି ଆମେ ଏନ୍ତେ ଆଇଁଷିଆ ଜିନିଷ୍ ମାନେ ରାନ୍ଧସୁଁ, ଝୁରି ହଉ କି ଅଣ୍ଡା ହଉ, ଇ କଢ଼େଇରେ ମୁଇଁ ରାନ୍ଧସିଁ। ଆଉ ସବୁ କଢ଼େଇ ଏନ୍ତା ଝୁରି ଶିକାରଥି ନାଇଁ ଇଏ କରେ। ତ ଦେଖୁନ୍, ଅଣ୍ଡା ଏଟା ମସଲା ଟିକେ ଭାଜି ହେଇଗଲା କି ଏଇଟା ପାତଲଘଣ୍ଟା। ତ ଦେଖୁନ୍, ମୋର୍ ଅଣ୍ଡା ତରକାରୀ ପୁରା ରେଡି। ଇତାର୍ ଉପରେ ଧନିଆ ପତର୍। ତ ମୋର୍ ରେଡି ଅଣ୍ଡା ତରକାରୀ। ଦେଖୁନ୍, ଭଲ୍ ହେଇଛେ କି ନାଇଁ? ଆଉ ମୁଇଁ ଏନ୍ତା ରାନ୍ଧସି। ତ ଗାଇସ୍, ଦେଖୁନ୍, ଇଟା ରାଏତ୍ ହେଇଗଲାନ। ତ ଇଟା 8 ବଜଲାନ। ତାପରେ ରାତି କାଣା ଆମେ ବନାମୁ, ଭାତ୍ ଟିକେ ରାନ୍ଧିଛେଁ ଆଉ ଦାଏଲ୍ ଆଉ ତରକାରୀ ଅଛେ। ତ ହେନ୍ତା ଆଉ କିଛି ନାଇଁ କରି। ତ ଛୁଆମାନେ ରୁଟି ଖାଏମୁ କହେଲେ ବେଲେ ଅଟା ମୁଇଁ ଚିଟକି ଦେଇଛେଁ, ଆଉ ରୁଟି ସାଙ୍ଗେ ପାସ୍ତା ଖାଏମୁ କହେଲେ ବେଲେ ପାସ୍ତା ଦେ ଆମର୍ ନିନି ବନେଇଛେ, ଦେଖୁନ୍। ଇଟା ଆମର୍ ବଡ଼୍ ନିନି ପାସ୍ତା ବନେଇଛେ, ତାପରେ ଅଟା ଚିଟକି ଦେଇଛେ, ତାପରେ ରୁଟି ବନାମି, ଆଉ ପାସ୍ତା ଆଉ ରୁଟି ଖାଏବେ ଆମର୍ ଦୁଇ ନିନି। ଆଉ ମୁଇଁ ତ ଭାତ୍ ଖାଏମି, ମତେ ଭଲ୍ ନାଇଁ ଲାଗେ ରୁଟିଟା। ତ ଭାତ୍ ଖାଏମି, ଭାତ୍ ଅଛେ, ରନ୍ଧା ହେଇଛେ ଭାତ୍ ଆଉ ଦାଏଲ୍ ଆଉ ତରକାରୀ ବି ଅଛେ। ବେଲେ ହେଥିର୍ଲାଗି ରାତି ଆଉ କିଛି ନାଇଁ କରି। ତ ମୋର୍ ଭିଡିଓ ଦେଖବେ ଆଉ ପ୍ଲିଜ୍ ଭଲ୍ ଲାଗଲେ ଲାଇକ୍ ଟିକେ କରିଦେବେ। ତ ଇନ ମୋର୍ ଭିଡିଓଟା ଶେଷ କରୁଛେଁ, ଫେର୍ ନୂଆ ଭିଡିଓରେ ଫେର୍ ଦେଖା ହେମା। ତ ବାଏ।